ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଦେଖି ପାରୁଛନ୍ ଭାଇ, ଇଟା ଆମେ ରାଜନାନ୍ଦଗାଁଓ ଆସିଥିନୁ, ଆଉ ଯେନ୍ କି ଇଟା ଆମେ ଦୁରୁପ୍ ଆଡ଼କେ ଆଉଛୁଁ, ଆଉ ବର୍ତ୍ତମାନ ଲାଗି ଆମେ ଷ୍ଟେସନ ଯାଉଛୁଁ, ଯେହେତୁ କି ଆମେ ବରାତ ଯେହେତୁ କି ଆମର୍ ଏନେ ଭିଏଲ୍ଆଇଟି ଟିକେ ଲୋକମାନେ ଚଲେଇ ନି ଜାନନ୍, ଯେହେତୁ କି ଆମେ ଇଆଡ଼େ ସିଆଡ଼େ ଟିକେ ଲୋକମାନେ ଟିକେ ହଡ଼ବଡ଼େଇ ଯାଉଛନ୍। ଆମ ଏଇଟା ଆର୍ ଆମେ ମାନେ, ଆପଣମାନେ ବି ଆସଲେ ବେଲେ ଭାଇ, ଟିକେ ଟାଉନରେ ଦେଖିକରି ଚଲାମେ। ଦେଖି ପାରୁଛନ୍, ଛକ୍ ମାନେ ଅଛେ ଏଇଟା ମାନେ। ହଏ, ଆଉ ଏଇଟା ଆମର ଆଗେ ଗୁଟେ ଗାଡ଼ି ଯାଉଛେ ଯେ ଯେନ୍ ସ୍ପିଡ ଚଲଉଛେ ଯେ କିନି ଜଣା ବି ନି ପଡ଼ବା। ଆଉ ସେ ରାସ୍ତା ଦେଖିଛେ ବୋଲିକରି ଆଗଲି ପଲେଇ ଯାଉଛେ, ମୁଇଁ ବି ଦେଖିଛେ, ଏନ୍ତି କିଛି କଥା ନାଇଁ ନା। ଦେଖନ୍ ଏଇଟା, ଆଉ ଲାଇକ୍ କରମେ, ଫଲୋ କରମେ ଭାଇମାନେ। ଜୟ ଜଗନ୍ନାଥ, ଜୟ ମା ସମଲେଇ।